ଦେଖନ୍ତୁ, ମା ପାଟନେଶ୍ୱରୀ ମୋବାଇଲ କେୟାର। ଆଜି ଆମେ ବିକୁଛୁଁ ଯେନ୍ଟା କି ପୋକୋର M7 mobile ବିକୁଛୁଁ, ଯେନ୍ଟା ର୍ୟାମ୍ ଅଛେ 6/128, ଆଉ ମୋବାଇଲ ବି ଭଲ କ୍ୱାଲିଟିର ଅଛେ ଆପଣଙ୍କର। ଆଉ ଏଥିରେ ଦେଇଛେ ପାୱାରଫୁଲ ପରଫରମାନ୍ସ ଦେଇଛେ, ଜେନ୍ 2ର ଦେଇଛେ ଏଥିରେ କ୍ୱାଲିଟି। ଆପଣଙ୍କର 5G mobile ଅଛେ, 5160 mAh ର ବ୍ୟାଟେରୀ ଲାଗିଛେ, ଯେନ୍ଟା ଆଜ୍ଞା ଆମରନୁ ନଉଛନ୍। 50 ମେଗାପିକ୍ସେଲ କ୍ୟାମେରା ବି ଦେଇଛେ, ଭଲ ଅଛେ। ଆଜ୍ଞା ନଉଛନ୍, ମଡେଲଟା ଦେଖେଇ ଦଉଛେ ଆପଣକେ। ଦେଖୁନ୍, ମଡେଲଟା ଏନ୍ତା ଅଛେ, ଦେଖବାର୍ ଲାଗି ବହୁତ ବଢିଆ ଅଛେ, କ୍ୱାଲିଟି ଲାଗୁଛେ, ପୁରା ପ୍ରିମିୟମ ସେଟ୍ ଦେଇଛେ। ଆଜ୍ଞା ଆସିଛନ୍, କେନୁ ନେଇଛନ୍, କେନ୍ ଗାଁରୁ ଆସିଛନ୍ ଯେ ପଚରୁନ୍। ଆଜ୍ଞା, କେନୁ ନେଇଛନ୍? ଆଜ୍ଞା, ମୁଇଁ ଅତଲାରୁ ରହୁଛେ। ଅତଲାରୁ ଆସିଛନ୍। ହଏ। କେନ୍ତା ରେଟ୍ କେନ୍ତା ଲାଗଲା ଆଜ୍ଞା? ରେଟ୍ ଭଲ ଅଛେ। ରେଟ୍ ଭଲ ଅଛେ ତ? ଭଲ ଅଛେ। ଆମର ଭିଉଅରକେ କାଣା କହେବେ କହୁନ୍? ନାଇଁ, ସବ୍ ଭଲ ଅଛେ। ଆରୁ ଏନେ ଆପଣ ମାନେ ଯେବେ ଇଟା କରବ, ସେୟାର କର, ଇଟା କର, ଆରୁ ଆମର ଇ ଜାଗାକେ ଏକା ପହଞ୍ଚ। ମା ପାଟନେଶ୍ୱରୀ ମୋବାଇଲ କେୟାରକେ। ହଁ, ଆସୁନ୍, ଆସୁନ୍। ଆଜ୍ଞା, ଗିଫ୍ଟ ବି ଭଲଟା ଦିଆ ହଉଛେ। ଦିଆ ହଉଛେ ଏଟା। ବ୍ୟାଗ୍ ଟେ ବି ଦିଆ ହଉଛେ। ଆଜ୍ଞା, ଆସୁନ୍, ଆପଣ ମାନେ ଭିଜିଟ କରୁନ୍, ଆମର ଦୁକାନରେ ଗିଫ୍ଟ ବି ଆଭେଲେବଲ ଅଛେ, ଆଉ life time glass guard free ଅଛେ। ଆଜ୍ଞା, ଆମର ପାଖେ ଆପଣ ଯେନ୍ ମୋବାଇଲଟା ନଉଛନ୍, ଲାଇଫ ଟାଇମ ଆମର ପାଖେ ଗ୍ଲାସ ଗାର୍ଡ ଫ୍ରି ପାଇବେ, ହେଲା? ଠିକ୍ ଅଛେ। ଥରେ ବି ପଇସା ଦେବା ନି ପଡେ, ଯେତେ ଦିନ ଆମର ମୋବାଇଲ ଆପଣ ରଖିଦେବେ, ସେତେ ଦିନ ତକ୍ ଆପଣକେ ଗ୍ଲାସ ଗାର୍ଡ ଫ୍ରି ଦେମୁ ଆମେ। ଆପଣକେ ଟଙ୍କାଟେ ପେ କରବା ନି ପଡେ। ଏତେ ଯେ ଆସଲେ କହେବେ ଟିକେ ଆପଣ ମୋବାଇଲ ନେଇଥିଲେ ବୋଲି, ଆମର ବିଲଟା ଟିକେ ଦେଖେଇଦେବେ, ଆପଣକେ glass guard life time free ଦେମୁ। ଠିକ୍ ଅଛେ?